ଆମ୍ ଆମିଲ। ଆମ୍ ଆମିଲ ଜାମ୍ କଷା। କୁସୁମ ଖାଇଲେ ଗିଜର ଦଶା। ନାଇଁ। ଆମ୍ ଆମିଲ ଜାମ୍ କଷା, କୁଆ ଗୁଡ଼ାଥି କୋଇଲି ବସା ବଏଲେ କାଣା? ମଧୁସ୍ମିତା ମେହେର ଆସିଛନ୍ ବଲାଙ୍ଗୀରରୁ। ତ ମ୍ୟାଡମ୍, ଆପଣଙ୍କର ଯେନ୍ ସାର୍ ଯେନ୍ ଅଛନ୍, ସେ ଆସିଛନ୍? ହଁ, ଆସିଛନ୍। ବେଲେ ମୁଇଁ ଗୁଟେ କଥା ଖାଲି ପଚରାମି। ଆଜ୍ଞା। ବେଲେ ସେ ଆପଣଙ୍କର ଯେନ୍ ସାର୍, ମାନେ ମୋର୍ ଲେଖେନ୍ ଏନ୍ତା ଖେଡ଼ଖେଡ଼ୁ ମେଡ଼ମେଡ଼ୁ ଅଛନ୍ କି ମାନେ ମୋଟା ତାଜା ହେଇକରି ଅଛନ୍? ଖେଡ଼ଖେଡ଼ୁ ଅଛନ୍। ବେଲେ ଆର୍ କାଣା କହେମି ଦାଦା, ଜାନି ପାରୁଥିବ। ବେଲେ ମ୍ୟାଡମ୍, ସମଲ। ତ ମ୍ୟାଡମ୍, ମୁଇଁ ଗୁଟେ ଜଷ୍ଟ ନର୍ମାଲ କ୍ୱେଶ୍ଚନଟେ ପଚାରମି, ଏଟା ସଭେ ଜାନିଥିବାର କଥା ଆମର ୱେଷ୍ଟର୍ଣ୍ଣ ଓଡ଼ିଶାର ଖାସ କରି, କି ଓଡ଼ିଶାର ସବୁଠାନୁ ବଡ଼ ଖୁଲା ମଞ୍ଚ କେନ୍ଟା ଆର୍ ସେନ କେନ୍ ନାଟକ କରାହେସି? ଧନୁଯାତ୍ରା ବରଗଡ଼ରେ ହେସି। ବହୁତ। ଏଥିରେ କୃଷ୍ଣ ଧନୁଯାତ୍ରା କରାହେସି। ଧନୁଯାତ୍ରାଟା ନାଟକର ନାଁଟା ହେ। ହଁ, ମ୍ୟାଡମ୍ ଆର୍ କାଣା କହେବି ବୋଲୁଥିଲେ, ପୁରା ଷ୍ଟୋରିଟା କହେବି ବୋଲୁଥିଲେ। ପୁରା ଷ୍ଟୋରି କହିଦେବେ କାଁ? କହୁନ୍ କେନ୍ତା? କିଛି ନାଇଁ, ଆପଣଙ୍କର ଆଡୁ କହେବେ ବୋଲେ କିଛି ଆପତ୍ତି ନାଇଁ ଆମର। ନାଇଁ, ସେନ କଂସକେ କୃଷ୍ଣ ଯେତେବେଳେ ମାରସନ୍, ସେଟା କଂସ ଯାତ୍ରା କରସନ୍, ଡକାସନ୍ କୃଷ୍ଣକେ। ଧନୁଯାତ୍ରା କରସନ୍? ହଁ, ଧନୁଯାତ୍ରା କରସନ୍। ୟେସ୍, ୟେସ୍, ୟେସ୍। ବରଗଡ଼ ହେ ସେଟା। ହଁ। ଆଉ ଜାନି ରଖିଥିବାର କଥା ସମସ୍ତେ କି ଆମର ବିଶ୍ୱର ସବୁଥିରୁ ବଡ଼ ଖୋଲା ମଞ୍ଚ ହେ, ଓପନ ଷ୍ଟେଜ ହେ, ଆଉ ଯେନ୍ଠାନ ଧନୁଯାତ୍ରା କରାହେସି, ସେଟା ବରଗଡ଼ ଜିଲ୍ଲାରେ ଧନୁଯାତ୍ରା ନାଟକ କରାହେସି। ବହୁତ ବହୁତ ଧନ୍ୟବାଦ। ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ ଉଷା କୋଠି କେନ୍ ସହରରେ ଅଛେ, କେନ୍ ଜିଲ୍ଲାରେ ଅଛେ? ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ ଉଷା କୋଠି। ଉଷା କୋଠି, ଉଷା କୋଠି କେନ୍ ଜିଲ୍ଲାରେ ଅଛେ? ବହୁତ ଫେମସ ଉଷା କୋଠି ବଏଲେ। ଶୁନିଛନ୍ ତ? ନାଇଁ। ହଁ, ଉଷା କୋଠି କେନ୍ ଜିଲ୍ଲାରେ ଅଛେ? ହେଁ? ନାଇଁ ଜାନି। ନାଇଁ ଜାନି? ଆଚ୍ଛା, ମୋରଟା ଜାନମା? ହଁ। ଆମ୍ ଆମିଲ। ଆମ୍ ଆମିଲ ଜାମ୍ କଷା। କୁସୁମ ଖାଇଲେ ଗିଜର ଦଶା। ନାଇଁ। ଆମ୍ ଆମିଲ, ମତେ ଏଟା ପୁରା ଆଶ୍ଚର୍ଯ୍ୟ ହେଇଯିବ। ସୁବର୍ଣ୍ଣ ସୁନ୍ଦରୀରେ ଗୋଟେ ପାର୍ଟିସିପେଣ୍ଟ କହିଲେ, ସାର୍, ମୁଇଁ ଦୁଇ ଚାରଟା ବହି ପଢ଼ି ଦେଇଛେଁ ସୋନପୁରର ବାବଦରେ, 150-200 କ୍ୱେଶ୍ଚନ ରେଡି ହେଇକରି ଆଇଛେଁ, ମତେ ହରେଇ ନାଇଁ ପାରନ୍ ବଏଲେ। ଯେତେବେଳେ କ୍ୱେଶ୍ଚନ ହେଲା, କ୍ୱେଶ୍ଚନ ଶୋ ସଇଲା ପରେ କହିଲେ, ଆଜ୍ଞା, ମୁଇଁ ଯାହା ପଢ଼ିଥିଲି ଗୁଟେ ବି ନାଇଁ ପଢ଼ଲା ଯେ। ବଏଲେ ମୁଇଁ କହିଲି, ଯେତେବେଳେ ପାଣିନି ପ୍ରାଇଜକେ ତମେ ପଢ଼ିଦେବ କି ଆମର ଟିମ୍‌କେ ତମେ ପଢ଼ିଦେବ ବଏଲେ ଆମେ କ୍ୱେଶ୍ଚନ କାଣା କରମୁ? ଆମ୍ ଆମିଲ ଜାମ୍ କଷା, କୁଆ ଗୁଡ଼ାଥି କୋଇଲି ବସା ବଏଲେ କାଣା? ତାର ଅର୍ଥ କାଣା? ଆମ୍, କାଣା କହିଲି? ଆମ୍ ଆମିଲ ଜାମ୍ କଷା। ହଁ, କୁଆ ଗୁଡ଼ାଥି କୋଇଲି ବସା ର ଅର୍ଥ କାଣା? ବେଲେ ଅଲଗା ଜଣଙ୍କର ଗୁଡ଼ାରେ ଆଉ ଜଣେ ଆସିକିରି ବସା ବାନ୍ଧବାରଟା। ଏଟା ତ ଆମେ ସିଧା ବୁଝୁଛୁଁ ଯେ କୋଇଲି, ମାନେ କୁଆ ଗୁଡ଼ାତେ କୋଇଲି ଆସିକିରି ବସା କରିଦଉଛେ ବୋଲି। ତାର ଅର୍ଥ କାଣା? ମାନେ ତାକେ ଯଦି ଅର୍ଥ ବାହାର କର୍ମା ସମ୍ବଲପୁରୀରେ କାଣା ହେବା? ତାପରେ ଅର୍ଥ ବାହାରବା ନା? ଠିକ୍ କହୁଛନ୍, ପାଖେ ପାଖେ ଯାଉଛନ୍, କହୁନ୍, ଆଗକେ କହୁନ୍, ଏଟା ଭାବୁନ୍ ଟିକେ। ମୋର୍ ସବୁ କ୍ୱେଶ୍ଚନରେ ଆନ୍ସର ଅଛି। ତାର ଅର୍ଥ କାଣା ହେଇପାରେ? କୁଆ ଗୁଡ଼ାଥି ଯଦି କୋଇଲି ବସା କରୁଛେ, ତାର ଅର୍ଥ କାଣା? ଆରେ, ବିନା ପରିଶ୍ରମରେ ଫଲ୍ ଖାଇବାରଟା। ତମେ କୁଆ କାଁ କରବା? କାଠି ମାନ ଆନବା, ଡାଙ୍ଗି ମାନ, କେତେ ପରିଶ୍ରମରେ ବସାଟେ ତିଆରି କରବା, ଗୁଡ଼ାଟେ, ତାରପରେ ଯେ ଅଣ୍ଡା ଦେବା। କେନ୍ତା? କୁଆ କରି ଯାଇଥିବା, କୋଇଲି ଆସିକିରି ପର କରି ପାରିଦେବା ଅଣ୍ଡା ଦୁଇଟା, କେନ୍ତା? ପରିଶ୍ରମ କଲା? ବିନା ପରିଶ୍ରମରେ ଯିଏ ଫଳ ଆଶା କରସି ଆର୍ ଏନ୍ତା କାମ କରସି, ବିନା ପରିଶ୍ରମରେ ଅନ୍ୟମାନଙ୍କରଟା ଖାଏସି, ତାହାକେ କହେସନ୍ ଆମ୍ ଆମିଲ ଜାମ୍ କଷା, କୁଆ ଗୁଡ଼ାଥି କୋଇଲି ବସା। ବଢ଼ିଆ। ଆପଣ ଲେଖିଛନ୍ ଡ୍ୟାନ୍ସିଂ ଆକ୍ଟିଂ, ହେଲା। ମୁଇଁ ଆକ୍ଟିଂ ବାବଦରେ ଗୋଟେ ସୁନ୍ଦର କନସେପ୍ଟ, ଆପଣ ଭାବୁନ୍, ମୁଇଁ ଦେବି, ଆଉ ସେଟା ଆପଣ ଆକ୍ଟିଂ କରବେ। କଥା ହେଲା ଯେ ନୂଆଖାଇ ଆଉଛେ, ନୂଆଖାଇରେ ଦେଖବେ ମାଇଝି ମାନଙ୍କର କାମ କେତେ ନାଇଁ କେତେ। ଇଟା ଗୋଟେ କମେଡିଟେ ବି ପରଫର୍ମ ହେଇଥିଲା ଆମର, ନୂଆଖାଇ ବାସି ବୋଲିକିରି। ଆପଣଙ୍କର ଯା ସେ ରହିସି ଭୁବନେଶ୍ୱରରେ, ଆର୍ ଆପଣ ରହିସନ୍ କେନେ? ଗାଁରେ। ସେ ନୂଆଖାଇ ଗୁଟେ ଦିନ ଆଗରୁ ଆଏବା, ଆଇଲା ପରେ କହବା, ମୁଇଁ ପରେ ସେ ଟ୍ରେନରେ ଆଇଲି, ମୋର ଦି ମୁଡ ଦୁଖ ହଉଛେ, ମୁଇଁ କିଛି କାମ ନାଇଁ କରି ପାରେ ବଲବା। ଆର୍ ନୂଆଖାଇ କେତେ କାମ ଥିସି ଯେ ଜାନଛନ୍। ନୂଆଖାଇ ଦିନ ତ ସଜ ବାଜ ହେଇକରି, ଲିପଷ୍ଟିକ ଲଗେଇକରି, ମୁଡିଆ ମୁଡି ମାରିକରି ଖାଇଦେବା। ଆଜି ନୂଆଖାଇ ଦିନ କିଏ କାମ କରବା ବଲବା, କାଲକି ନାଇଁ କରମା ବଲବା। କରି ସାରିଲା ପରେ ଆର ଦିନ ଛୁ, ତାରପରେ ତମେ ତମର ବରକେ କେରବେରେ ହଉଛ। କାଁ ବୋଲି କେରବେରେ ହେବ? କେତେ କହେସି, କେତେ କବାର କରମି, କେତେ କବାର କରମି, ନୂଆଖାଇ ଯାକ ସବୁ କବାର କରମି, ଆଜ୍ ସେ ପଲାଲା। ତମେ ତ ହେନ୍ତା କିଛି କହିପାରନି, କିଛି ନି, ଖାଲି ମୋର୍ ବହୁ ଘରେ ଆଏବେ, ଆଏବେ, ଇଟା କରି ଲାଗବେ, ସେଟା କରି ଲାଗବେ ବଲସ ଆର୍ କହେସ, ଦେଖଲା ବେଲେ କିଛି ନି, ଏକଲା ମୁଲୁ ଛୁଆ ପୁତା ସମ୍ଭାଲମି କି କାଣା କରମି? ଦେଖ ତ, ମାସେ ହେଲାନ ଫୁରସତ୍ ନି ନ ଯେ ମୋର୍, ଖାଲି ସବୁବେଲେ କାମ, କାମ, କାମ। ଗଲା ତ ନୂଆଖାଇ କାମ କନି, ଆଜ୍ ବାସି କୁଙ୍ଗରା ଚେଙ୍ଗରା କରବ ଯେ, ସେଟା ବି ଘାଟି ସାଟି ହେମି, ମସଲା ବାଟମି, ରାନ୍ଧମି, ଆର୍ ସବକେ ଦେମି, ଆର୍ ତମେ ଆରାମ ସେ ଖାଏବ, ସବେ ଆରାମ ସେ ଖାଏବେ ଆର୍ ପଲାବେ। ଏନ୍ତା କରସ ଖାଲି ସବୁଦିନ କେ। ଓକେ, ଧନ୍ୟବାଦ। ବହୁତ ବଢ଼ିଆ।